ହାଏ ସାଙ୍ଗମାନେ, ଜୁହାର। ଆପଣମାନେ କେନ୍ତା ଅଛନ୍ କହେବେ? ଆଶା କରୁଛେ ଆପଣମାନେ ଭଲରେ ଥିବେ ଆଉ ଖୁସିରେ ଥିବେ। ଆମର୍ ଇ ଚ୍ୟାନେଲ୍ ବାସନ୍ତୀ ହାପି ହୋମ୍ କିଚେନ୍‌କେ ଆପଣମାନଙ୍କୁ ସ୍ୱାଗତ କରୁଛେ। ତ ଦେଖୁନ୍, ଆଜ୍ ବନଉଛେ ମୁଇଁ ମସରୁମ୍‌ର ରେସିପି। ତ ଆଜି ହଜବେଣ୍ଡ କହିଲେ ମସରୁମ୍ ଟିକେ ବନାଅ ବୋଲିକିରି, ତ ମାର୍କେଟରୁ ଆନି ଆଇଥିଲେ ଇଟା ଛତୁ। ତ ଦେଖୁନ୍, ଇ ଛତୁକେ ମୁଇଁ ଏନ୍ତା ଭଲ୍ କରି ସଫା କରିଦେବି ପହେଲା। ତ ଏନ୍ତା ଛଡ଼େଇ ଦେମା ଇ ଛିଲକାକେ, କାଣା କାଣା ଲାଗିଛେ ଇଟା ମାନେ। ତ ବଢ଼ିଆ ଲାଗୁଥିଲା ଇଟା ଛଡ଼ାବାର୍ ଲାଗି। ତ ଦେଖୁନ୍, ଏନ୍ତା ମୁଇଁ ପୁରା ଭଲ୍ କରି ଛଡ଼େଇ ଦେଲି ସବୁକେ। ଆଉ ହଲ୍ଦି ପାନିରେ ଟିକେ ଛତୁକେ ଦେଇଦେଲେ କିନି ବହୁତ ଟିକେ ଭଲ୍ ହେ, ମାନେ ସଫା ହେଇଯିବା ଭଲସେ, କିଛି ବି ତାର୍ ଦେହରେ ମତଲବ ଥିଲେ ଭଲ୍ କରି ସଫା ହେଇଯିବା। ତ ତାକେ ଏନ୍ତା ଛଡ଼େଇ ଦେବି ମୁଇଁ ଭଲସେ। ଆଉ ଛଡ଼ାବାର୍ କେ ନା ବହୁତ ମଜା ଆସୁଥିଲା। ତ ଦେଖୁନ୍, ଏନ୍ତିକିରି କରି ସବୁକେ ମୁଇଁ ଛଡ଼େଇ ଦେଲି। ଆଉ ତାର୍ ପରେ ଏନ୍ତା କାଟିଦେଲି। ଛତୁକେ କାଟବାର୍ କେ ବହୁତ ହି ଭଲ୍ ଲାଗ୍ସି ନା ସାଙ୍ଗମାନେ। ତ ଏନ୍ତେ ଦେଖୁନ୍, ମଝିନୁ ଏନ୍ତା କରିକିରି ଖଣ୍ ଖଣ୍ କରିକିନା କାଟିଦେମା ଛୋଟ୍ ଛୋଟ୍ ପିସ୍‌ରେ। ତ ଛତୁ ଆପଣମାନଙ୍କୁ ଭଲ୍ ଲାଗ୍ସି କି ନି କହେବେ। ଆଉ ଘରେ ତ ଆମର୍ ବହୁତ ହି ପସନ୍ଦ କରସନ୍ ସଭେ। ଛତୁର କିଛି ବି ଆଇଟମ୍, ମସରୁମ୍ ଚିଲି କି ଏନ୍ତା ଛତୁ ତରକାରୀ। ନର୍ମାଲି ଏନ୍ତା ଭାତରେ ନା, ଏନ୍ତେ ମସରୁମ୍ ତରକାରୀ ହିଁ ମାନେ ଭଲ୍ ଲାଗ୍ସି, ଟିକେ ଝୋଲ୍ ଝୋଲ୍ ହେଇଥିବା। ତ ଦେଖୁନ୍, ଏନ୍ତେ କରିକିରି ସବୁ ଛତୁର ଏନ୍ତେ ସବୁକେ ବାହାର କରିଦେବି ତାର୍ ରେସିସ୍ ମାନେ। ଆଉ ତାର୍ ପରେ ଦେଖୁନ୍, ତାର୍ ପରେ ଇଟା ଆପଣମାନଙ୍କୁ ବର୍ଷା ଦିନେ ଛତୁ ଭଲ୍ ଲାଗ୍ସି କି ନି? ଇଟା ତ ବଟମ୍ ଛତୁ ଏ, ସବୁ ସିଜନ୍‌ରେ ମିଲ୍ସି। ବାକି ସେ ଯେନ୍ ପୁଆଲ୍ ଛତୁ ତ ବହୁତ ହି ଭଲ୍ ଲାଗ୍ସି, ଆଉ ଗୁଟେ ହ୍ୱାଇଟ୍ କଲର୍‌ର ଛତୁ ଆଏସି, ସେଟା ବି ଭଲ୍ ଲାଗ୍ସି। ଏନ୍ତେ ଇଟା ତ ସବୁ ସିଜନ୍‌ରେ ମିଲବାର୍ ମାନେ ଛତୁ ଏ, ମସରୁମ୍, କାଣା ଇଟା ବଟମ୍ ଛତୁ କହେସନ୍। ତ ଏତେ ପ୍ରାୟ ନି ଆନୁ, ବାକି ଆଜି ବହୁତ ହି ମନ୍ ଲାଗଲା ତ ହଜବେଣ୍ଡ ମାର୍କେଟରୁ ଆନି ଆସିଥିଲେ। ତ ଦେଖୁନ୍, ଏନ୍ତେ ସବୁ ସଫା କରିଦେଲା ପରେ ଇଟା ମୁଇଁ ମସଲା ରେଡ଼ି କରିଦଉଛେଁ। ତ ଦୁଇଟା ପିଆଜ୍ ନେଇଯାଇଥିଲି ଆଉ ଶୁଖା ମିର୍ଚା ଦୁଇଟା, କିଛି ଲେସୁନ୍ ଆଉ ଅଦା ନେଇଯାଇଥିଲି କାଟିକିନା। ସିମ୍ପଲ୍ ମସଲା, ବେଶୀ କିଛି ନି ଦେବାର୍। ତାରପରେ ଦେଖୁନ୍, ଇଆଡ଼େ ମୁଇଁ କଢ଼େଇରେ ସୁର୍ଷୋ ତେଲ୍ ଦେଇଥିଲି। ସୁର୍ଷୋ ତେଲ୍ ଯେତେବେଲେ ଭଲସେ ଗରମ ହେଇଯାଇଥିଲା, ଦୁଇ ତିନିଟା ପିଆଜକେ ଏନ୍ତା କାଟିକିନା ଦେଇ ଦେଇଥିଲି ଭଲ୍। ତାରପରେ ସେନୁ ଟିକେ ଭାଜିଦେବି, ମାନେ ଭଲସେ ଭାଜିଦେଲା ପରେ ଜଷ୍ଟ ଟିକେ ସଫ୍ଟ ହେଇଯିବା, ଯେ ବେଶୀ ଫ୍ରାଏ କରବାର୍ ନେଇ ନ ପିଆଜକେ। ତାରପରେ ସେଥି ଆମେ ହଲ୍ଦି, ନୁନ୍ ଆଉ କିଛି ମସଲା ଦେଇଦେମା ଆଉ ଏନ୍ତା ଛତୁକେ ଦେଇଦେଲି, ବାସ୍। ତାରପରେ ଦେଖୁନ୍, ସେଠୁ ପାଏନ୍ ବାହାରଲା, ପାଏନ୍ ବାହାରିକିନା ସେଇଥିନ ଅଟିଯିବା। ତାରପରେ ଏନ୍ତା ଭଲ୍ କରି ଚଲେଇଦେମା। ଚଲେଇ ଦେଲା ପରେ ଯେତ୍କି ବି ପାଏନ୍ ଅଛେ, ଭଲସେ ସେଟା ମାନେ କଷି ହେଇଯିବା ମସଲାଟା। ମସଲା କଷି ହେଇଗଲା ପରେ ଆମେ ଏନ୍ତା ଢାପି ଢାପିକିନା କଷିଦେମା ମସଲାକେ। ତାରପରେ ଏନ୍ତା ଶୁଖା ହେଇଯିବା। ତାରପରେ ଜଷ୍ଟ ଟିକେ ଗ୍ରେଭି ଲାଗି ପାଏନ୍ ଦେଇକିନା ଉତରେଇ ଦେମା। ଗରମା ଗରମ ଛତୁ ଆମର୍ ପୁରା ରେଡ଼ି ହେଇଗଲା। ଆପଣମାନେ ଇଟା ଭାତରେ, ରୁଟିରେ କି ପରଠାରେ କିଛି ବି ସାଙ୍ଗେ ଖାଇପାରବେ, ଲେକିନ୍ ଆମକେ ତ ମାନେ ଭାତରେ ହିଁ ବେଶୀ ପସନ୍ଦ ଲାଗ୍ସି। ଆଉ ରୁଟି ରୁଟା ଥି ଏତେ ଛତୁ ନାଇଁ ଖାଉଁ। ହେଲେ ଆପଣମାନଙ୍କୁ କେନ୍ତା ଭଲ୍ ଲାଗ୍ସି ନିଶ୍ଚୟ କହେବେ। ଆଉ ଯଦି ଭିଡ଼ିଓ ଆପଣମାନଙ୍କୁ ଭଲ୍ ଲାଗୁଛେ ବେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ। ଆଉ ଦେଖୁନ୍, ଏଇଟା ମୋର୍ ଛତୁ ଅଧା ତିଆ ହେଇଛେ, ପୁରା ନିହା ହଏ। ତାପରେ ଏଇଟା ଢାପିକିନା ରଖିଦେଇଛେ। ତାରପରେ ଦେଖୁନ୍, ତାପରେ ଆମେ ତାକେ ଫିର୍ ସେ ଆଉଥରେ ଖୁଲବା। ତ ଏଇଟା ଅଧା ହେଇଛେ ଆମର୍ ଛତୁଟା। ତ ଏଇଦି ଦେଖୁନ୍, ବଢ଼ିଆ ଶୁଖା ଭାବେ ମସଲାଟା ଭଲ୍ କରି କଷି ହେଇଯାଇଛେ। ତାରପରେ ମୁଇଁ ଟିକେ ଉପର୍ ସେ ପାଏନ୍ ଦେଇଦେଲି ଆଉ ଟିକେ ଗ୍ରେଭି ବନେଇଦେଲି। ଛତୁଟା ନା ଦେଖିବେ ବହୁତ ହି ଟିକେ ହେଇଯିସି, ତ ପୁରା ଶୁଖା କଲେ ତ ନି ହଏ, ତ ହେଥିର୍ଲାଗି ଟିକେ ପାଏନ୍ ଦେଇକିନା ଆଉ ଟିକେ ଝୋଲ୍ ଝୋଲ୍ କଲେ ଟିକେ ଠିକ୍ ହେବା। ଦେଖୁନ୍, ତାରପରେ ମୁଇଁ ଇଟା ଥାଲିଥି ବାହାର କରିଦେଲି ଆମେ ଖାଇବାର୍ ଲାଗି। ତ ଆଜି ଖାନାରେ ଥିଲା ଭାତ୍, ଛତୁ ଆଉ ପାପଡ଼। ଛତୁ ତରକାରୀ ଆଉ ପାପଡ଼ ବନେଇଥିଲି, ବସ୍ ଏତ୍କି ହିଁ। ତ ଛତୁ ତରକାରୀ ସାଙ୍ଗେ ନା ଭାତ୍ ଏନ୍ତି ବି ଖାଇଦେବେ, ଆଉ କିଛି ବି ଦରକାର ବି ନିନ। ତ ଭିଡ଼ିଓ ପସନ୍ଦ ଆସିଲେ ନିଶ୍ଚୟ ସେୟାର କରିବେ। Bye bye.